ଜୟ ମା ସମଲେଇ। ଆପଣମାନଙ୍କୁ ସମସ୍ତଙ୍କୁ ମୋ ନୂଆ ବ୍ଲଗ୍‌କେ ସ୍ୱାଗତ କରୁଛେଁ। ତ ଇଟା ଆମେ ଆସିଥିଲୁ ନୂଆ ବରଷ ପିକନିକ୍। ନୂଆ ବରଷରେ ତ ସମସ୍ତେ ଯାଏସନ୍ ପିକନିକ୍, ତ ଇଟା ଆମେ ବି ଆସିଥିଲୁ। ଇଟା ଚନ୍ଦରପୁର ଆସିଥିଲୁ। ଚନ୍ଦରପୁର ତ ଆପଣମାନେ ବି ସମସ୍ତେ ଜାନିଥିବେ, ଫେମସ୍ ଜାଗା ପିକନିକ୍ ସ୍ପଟ୍ ଲାଗି। ତ ଇଟା ଦେଖୁନ୍, ଭାଁରେ ଇଟା କେତେ କେତେ ଦୂରରୁ ଆସିଛନ୍ ପିକନିକ୍ ମାନେ। ଇଟା ଆମେ ସବୁ ଗାଡ଼ିରୁ ଓହ୍ଲଉଛୁଁ। ତାରପରେ ଇଟା ଲାଗି ଫାଗି ଯାଏସନ୍ ଜୁଏଛା ଜାଲବାର୍ ଲାଗି। ଆଉ ସକାଲୁ ହେଲେ ବାହାରି ଥିସୁଁ ବେଲେ ଛୁଆମାନେ ସଭେ ଭୁକେ ହେଇଥିସନ୍, ବେଲେ ନାସ୍ତା ବନାବାର୍‌କେ ଜୁଏଛା ଜାଲସନ୍। ଭଲ୍ ଜାଗାଟେ ପାଇଥିସୁଁ, ଗଛ୍ ତଲ୍‌ଟେ ପାଇଥିସୁଁ, ବେଲେ ଦରି ଦୁରା ପକେଇକିରି ସେନ ବସ୍‌ସୁଁ ଆମେ। ତାହା ଇଟା ମୋର୍ ଗାଈ ଘରେ ପେନ୍ ନେଇ ବାହାରି ଯାଏସନ୍। ଇଆଡ଼େ ଏମାନେ ଜୁଏଛା ଜାଲସନ୍। ତାହା ସାରା ଟିକେ କାନ୍ଦସି ବେଲେ ସାରାକେ ମୁଇଁ ସିଆଡ଼େ ଟିକେ ବୁଲେଇ ନେସି। ତାହାକେ ଟିକେ ନୂଆ ନୂଆ ଲାଗୁଥିବା, କାଁ କରିକି ଇଟା ଫାର୍ଷ୍ଟ ତାରେ ଆମେ ତାହାକେ ବୁଲେଇ ବାହାର କରିଛୁଁ ନୂଆ ବରଷକେ। ଆଉ ତାହାକେ ଟିକେ ବୁଲେଇ ଆନଲି ଇଆଡ଼େ। ଇଆଡ଼େ ଟିକେ ଆନଲି ବେଲେ ଟିକେ ଚୁପ୍ ରହେଲା। ତାହା ଇଆଡ଼େ ଡଙ୍ଗା ବସିଛନ୍, ଆମେ ବି ଡଙ୍ଗା ବସ୍‌ସୁଁ। ମୋର୍ ଗାଈ ଘରେ ଡରୁଥିସନ୍, ହେଲେ ମୁଇଁ ଚାଲ ଚାଲ ବସ୍‌ମା କହେସି। ବହୁତ ଟାଇମ୍‌ନୁ ଡଙ୍ଗା ନାଇଁ ବସିଥେଇ, ତ ଡଙ୍ଗା ଟିକେ ବସ୍‌ସୁଁ। ଇ ଖଏଣ୍ଡନୁ ସେ ଖଏଣ୍ଡ ତକ୍ ଆମକୁ ନେସି ଆନସି। ଆମେ ଡଙ୍ଗା ଭିତରେ 10-15 ଜଣ ବସିଥିଲୁ, ବହୁତ ମଜା ଲାଗଲା। ମୋର୍ କାକି ତ ଡରୁଥାନ୍, ମୋର୍ ହାତ୍‌କେ ଧରିଥାନ୍। ଆଉ ଦେଖୁନ୍, କେଡ଼େ ନଈଟେ ଏଇଟା। ଯଦି ଆପଣମାନେ ନାଇଁ ଯାଇ ଚନ୍ଦରପୁର, ତ ଥରେ ଯାଇ ଯାଉନ୍, ଦେଖିବେ କେତେ ଭଲ୍ ଲାଗ୍‌ବା ସେ ପରିବେଶ। ମନ୍ଦିର୍ ମାନକେ ତ ମୁଇଁ ଭିଡ଼ିଓ ନାଇଁ ବନେଇ ପାରିଲି, କାଁ କରିକି ବହୁତ ଭିଡ଼୍ ଥିଲେ ଆଉ ଟ୍ରାଫିକ୍ ଜାମ୍ ବି ଥିଲା, ତ ମୁଇଁ